ଜୁହାର ସାଙ୍ଗମାନେ, ଆଜି ଗୁଟେ ମୁଇଁ ନୂଆ ଭିଡିଓନେ ସ୍ୱାଗତ କରୁଛେଁ। ଆର୍ ଦେଖ, ଇଟା ହଉଛେ କାଏଁଟା ମୁଇଁ ଯେନ୍ଟା କି ଆନିଛେଁ, ଇଟା ହଉଛେ ଆକାଶମଲ୍ଲୀ ଫୁଲ୍। ଆର୍ ଇଟା ହଉଛେ ମୁଇଁ ବହୁତ ଦିନ ପରେ ଇ ଫୁଲ୍ ଦେଖବାକେ ମିଲଲା। ଆର୍ ମୁଇଁ ଯାଇଥିଲି ପୋଲିସ ହାଇସ୍କୁଲକେ ୱାକିଂ କରି, ଏକ୍ସରସାଇଜ କରି, ଆର୍ ଦେଖଲି ବନ୍ଧବାଡ଼ି ଗଛ୍ ଗୁଟେ ଥିଲା, ତାର୍ ତଲେ ବହୁତ ସାରା ଫୁଲ୍ ପଡ଼ିଥିଲା ଆର୍ ତାର୍ ସ୍ମେଲ ବହୁତ ସୁନ୍ଦର ଦଉଥିଲା। ତ ଦେଖଲି ଇଟା କାଣା ବୋଲିକରି, ତାପରେ ତ ଦେଖଲି ଇଟା ହଉଛେ ଆକାଶମଲ୍ଲୀ ଫୁଲ୍। ତ ମୋର୍ ପିଲାଦିନ ସାଙ୍ଗେ ସାଙ୍ଗେ ମତେ ମନେ ପଡ଼ିଗଲା। ତ ମୁଇଁ ସାଙ୍ଗେ ଗୁଟେ ଗୁଟେ କରି ଛାଟି ଛାଟି କରି ଇ ଫୁଲ୍କେ ବେଟି ପକାଲି। ଆର୍ ଇଟା ଦେଖ, ଘରକେ ଆସ୍ଲି ଆର୍ ମୁଇଁ ଇଟା କାଣା ଗୁଥି ପକଉଛେଁ ଇଟା ନିକେ। ଆଉ ମୁଇଁ ଯେତେବେଲେ ଛୋଟ୍ ଥିଲି, ହାଇସ୍କୁଲରେ ପଢ଼ଲା ବେଲକେ ଏନ୍ତା ଫୁଲ୍ ମାନେ ଆମେ ନିକେ ମୋର୍ ସାଙ୍ଗସାଥି ସାଙ୍ଗେ ମାର୍ ଲାଗି ଲାଗି କରି ଆମେ ଫୁଲ୍ ମାନେ ବେଟି ବୁଟା କରି ଆମେ ଗୁଥି ହଉଥିଲୁ ଆର୍ ଆମ ଘରକେ ଆନୁଥିଲୁ। ତ ଆଜି ସେ ଦିନକେ ମତେ ପୁରା ତାଜା ଲାଗିଗଲା। ତ ଇଟା ଦେଖ, ମୁଇଁ ଗୁଟେ ଗୁଟେ କରି ଇ ଟାଇପ୍ର କରି ଫୁଲ୍ ଗଥି ଦେମା। ତାପରେ ଫୁଲ୍ ଗଥି ସାରଲା ପରେ ଚାଲ ଆମେ ତାକେ ପିନ୍ଧିଦେମା। କେନ୍ତା କରି କାଣା କରସନ୍ ସବୁ ଭଲ୍ କରି ଦେଖମା। ଇଟା ଦେଖ, ଲଗଭଗ ଲଗଭଗ ହେଇଗଲା ନା। ଦେଖ, ଗୁଟେ ମୁଠା ଫୁଲ୍ ଆନିଥିଲି ଆର୍ କେତେ ଲମ୍ବା ହେଇଗଲାନେ ଦେଖ। ତ ଚାଲ ଇଟା ଭଲ୍ କରି ଗଥି ପକାମା ଆର୍ ଟିକେ ଟ୍ରାଏ କର୍ମା କେନ୍ତା କେନ୍ତା କରି କରାଯାଏସି। ଇଟା ଇ ଫୁଲ୍କେ ନିକେ ବହୁତ ଟାଇପ୍ର କରି ଗଥା ଯାଏସି। ହେଲେ ମୁଇଁ ଦୁଇ ଆଡ଼େ କରି ଦେଖ ଗଏଣ୍ଡ ଗଥି ଦେଲି, କେତେ ସୁନ୍ଦର ଦିଶୁଛେ, ତାକେ ଗଏଣ୍ଡ ଗୁଟେ ଦେଇଦେଲି। ତାପରେ ଇଟା ଟିକେ ନିକେ ମୁଇଁ ସବକେ କେନ୍ତା ସୁନ୍ଦର କରି ଦେଖେଇ ଦଉଛେଁ ଦେଖ। ତାପରେ ଗୁଟେ ସେଫ୍ଟି ପିନ୍ରେ ଇଟା ଟିକେ ନୂଆ ଡିଜାଇନରେ ଖୋପାନେ ବି ବାନ୍ଧି ପାରବେ ବୋଲିକରି ଟିକେ ଖୋପା ଗୁଟେ କରିଥିଲି। ତ ସେଟା ଟିକେ ମୁଇଁ ଟ୍ରାଏ କରିଦେଲି। କାଁଜେ ଖୋପାନେ ବି ଏନ୍ତା କରି କରି କ୍ଲିପ୍ ବି ମାରି ପାରବେ, you pin ନାଇଁ ତ ପିନ୍ ବି ମାରି ପାରବେ। ତ ସେ ଭଳିଆ ମୁଇଁ ଟିକେ କଲି ଆର୍ ସବକେ ଟିକେ କେନ୍ତା ଦେଖେଇ ଦଉଛେଁ ଦେଖ। କେନ୍ତା ଦିଶୁଛେ କମେଣ୍ଟନେ ନିଶ୍ଚୟ କହେବ। ତାପରେ ଦେଖ, ଇଟାକେ କାଢ଼ିଦେମା ଆର୍ ଏବେ ନୂଆ ଟାଇପ୍ର ଗୁଟେ ଏବେ କର୍ମା। ଦେଖ, ଇଟା ମୁଇଁ ମୋର୍ ମୁଡ଼୍ ଉପରେ ଯେନ୍ତା ହେୟାର୍ କ୍ଲିପ୍ କଲା ଭଳିଆ କରିଦେଲି। ଏନ୍ତା କରି ଆମେ ନିକେ ଆଗୁ ପିନ୍ଧିକରି ସ୍କୁଲ ଯାଉଥିଲୁ। ତ ସେତେବେଲେ କେତେ ବଢ଼ିଆ ଲାଗୁଥିଲା। ତ କେନ୍ତା ଲାଗୁଛେ ଟିକେ କମେଣ୍ଟରେ ନିଶ୍ଚୟ କହେବେ ମତେ। ଇ ଫୁଲ୍ ଲଗାଲା ପରେ ମୁଇଁ କେନ୍ତା ଦିଶୁଛେଁ। ତାପରେ ଆଜି ଯେତେବେଲେ ଆକାଶମଲ୍ଲୀ ଫୁଲ୍ ଆନିଛେଁ ଆର୍ ମୁଇଁ ଶାଢ଼ୀ ନାଇଁ ପିନ୍ଧିକରି ଗୁଟେ କିଛି ଭିଡିଓ ସୁଟ୍ ନାଇଁ କରିମି ବୋଲତେ କେବେ ନାଇଁ ହୁଏ। ତ ତାପରେ ଇଟା ଶାଢ଼ୀ ସୁଟା ଦେଖ, ଇଟା ହଉଛେ ମୋର୍ ପିନ୍ଧାନି ପାଟ୍। ତ ଇଟା ମୋର୍ ଶାଶ୍ ଘରେ ମତେ ପିନ୍ଧାନି କରିଥିଲେ। ତ ସେ ପାଟ୍କେ ପିନ୍ଧିକରି ମୁଇଁ ଆକାଶମଲ୍ଲୀ ଫୁଲ୍ ଲୁକ୍ରେ କେନ୍ତା ଦିଶୁଛେଁ ଟିକେ କମେଣ୍ଟରେ କହେବେ। ଆର୍ ପଛ୍ ଆଡ଼େ କେନ୍ତା ହେଇଛେ ସେଟା ବି କହେବେ। ତ ଭିଡିଓକେ କେନ୍ତା ଲାଗଲା କମେଣ୍ଟରେ ନିଶ୍ଚୟ କହେବେ। ଆଜିର ଯେନ୍ ଭିଡିଓ ଭଲ୍ ଲାଗଲା ତ ଲାଇକ୍, ସେୟାର, କମେଣ୍ଟ ଆଣ୍ଡ ସବସ୍କ୍ରାଇବ୍ କରବାର୍ ବିଲକୁଲ ବି ନାଇଁ ପାସରିବେ। ତ ଦେଖ ଗାଇସ୍, ଟିକେ ମୋର୍ ଲୁକ୍ କେନ୍ତା ଲାଗଲା କମେଣ୍ଟରେ ନିଶ୍ଚୟ କହେବେ, ବିଲକୁଲ ବି ନାଇଁ ପାସରିବେ। ତ ଇଟା ଯେତେବେଲେ ମୁଇଁ ଆକାଶମଲ୍ଲୀ ଫୁଲ୍ କରି କରି ତ ଭିଡିଓ ବନଉଥିଲି, ତାପରେ ଆରିନ୍ ବାବୁ କେ ଦେଖଲାକେ ମତେ ଆରିନ୍ ବାବୁକେ ମନେ ପଡ଼ଲା। ତ ସେନେ ଗୁଟେ ମୁଇଁ ଭିଡିଓ ସୁଟ୍ କରିଦେଲି। ତ କେନ୍ତା ଲାଗଲା ଭିଡିଓନେ ଟିକେ ଦେଖବେ। ଆର୍ ଭଲ୍ ଲାଗଲା ତ ନିଜେ ପ୍ୟାର୍ ଆର୍ ଭଲ୍ ପାଇବାର ଦେବେ। ଫିର୍ ବି ଗୁଟେ ନୂଆ ଭିଡିଓ ସାଙ୍ଗେ। ଜୟ ଜଗନ୍ନାଥ।